ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। 2024-25ରେ ଯଦି ଆପଣ ଧାନ ବିକବାର ଲାଗି ଯାଉଛନ୍, ମଣ୍ଡିରେ ଯଦି ଆପଣ ଧାନ ଦେବାର ଅଛେ ଆର୍ ଆପଣଙ୍କର ମେସେଜ ନେଇ ଆସେ, ମାନେ ଟୋକନର କାଣା, କେନ୍ଟା ମେସେଜ, ଅନେକଟେ କଥା ଇ ଭିତରେ ରହିଛେ। ଆପଣଙ୍କର ମୋବାଇଲକେ ଧରୁନ୍ ମେସେଜ ନେଇ ଆଏଲା, ଆପଣ କେନ୍ତା କରି ଜାନିପାରବେ ଆପଣଙ୍କର ଧାନ ବିକବାର ଲ୍ୟାପ୍ସ ହେଇଯିବା କାଁ? କାହାର ସାଙ୍ଗେ ଯୋଗାଯୋଗ କରବେ, କେନ୍ କଥା କରବେ ବେଲେ ଆପଣଙ୍କର ମେସେଜ ଲ୍ୟାପ୍ସ ନାଇଁ ହୁଏ କି ଆପଣଙ୍କର ଯେନ୍ ଟୋକନ ଆସବାର ଅଛେ ସେଟା ବି ଆପଣ ଠିକ୍ ହିସାବରେ ସେଟାକେ ଆପଣ ସଲଭ୍ କରିପାରବେ। ଇ ଭିଡିଓରେ ପୁରା ଡିଟେଲ ଜାନମା। କେତେ କେତେ ଇମ୍ପୋର୍ଟାଣ୍ଟ, ଯଦି ଆପଣ 2024-25ରେ ଅନେକଟେ ନୂଆ ସିଷ୍ଟମ ମାନେ ସବୁ ବଦଲିଛେ, ଇ ସିଷ୍ଟମ ସାଙ୍ଗେ ଜୁଡ଼ବାରଟା ଆର୍ ଇଟାକେ ଜାନବାରଟା ହଉଛେ ଚାଷୀ ଭାଇ ଲାଗି କେତନେ କେତେ ଇମ୍ପୋର୍ଟାଣ୍ଟ। ଧରୁନ୍ ଆପଣଙ୍କର ମୋବାଇଲ ନମ୍ବର ଦେଇଥିଲେ କି ମୋବାଇଲ ବି ହଜିଗଲା କି ଆପଣଙ୍କର ମୋବାଇଲ ଆକ୍ଟିଭ ନାଇନ, ଅନେକଟେ କଥା ଅଛେ ଇ ଭିତରେ। ଦର୍ଶକ ବନ୍ଧୁ, ପୁରା ଡିଟେଲ ଜାନମା। ଯଦି ଆପଣଙ୍କର ମୋବାଇଲକେ ମେସେଜ ନେଇ ଆସି, ଆପଣ କେନ୍ତା କରି ଧାନ ବିକି ପାରବେ, ଇ ସମସ୍ୟାକେ ଆପଣ କେନ୍ତା କରି ସମାଧାନ କରିପାରବେ। ଦର୍ଶକ ବନ୍ଧୁ, 2024-25ରେ ଧାନ ବିକବାର ଲାଗି ମଣ୍ଡି ଖୁଲବାରଟା ବରଗଡ଼ ଠାନୁ ଆରମ୍ଭ ହେଇଯାଇଛେ। ଇ ଭିତରେ ଆମକେ ଜୁଡ଼ବାକେ ହେବା। ଆର୍ ଇଥର ଦେଖୁନ୍, ପ୍ରତ୍ୟେକ ଜିଲ୍ଲାର ଲାଗି କଲେକ୍ଟର ହଉଛନ୍ ମୁଖ୍ୟ ଅଧିକାରୀ। ସେ ଏଥିର୍ ସବୁ ନିୟନ୍ତ୍ରଣ ବ୍ୟବସ୍ଥା, ହାରି ଗୁହାରି ସବୁ ଯେତେ ବୁଝବେ। ଆଗରୁ କାଣା ହଉଥିଲା, ପୁରା ଟୋଟାଲ ସିଷ୍ଟମ ଭୁବନେଶ୍ୱରର ସେ ନୋର ଅଫିସର ମାନେ କଣ୍ଟ୍ରୋଲରେ ରହୁଥିଲା, ଯେନ୍ଟା କି ପ୍ରତ୍ୟେକ କଲେକ୍ଟର ମାନେ ଇଥର ତାର ହଉଛନ୍ କଣ୍ଟ୍ରୋଲର। ସେମାନେ ପୁରା ତା ମାନେ ଧାନ କିଣା ସମିତିର ମୁଖ୍ୟ ବୋଲିକିରି ଆମେ କହିପାରୁ। ଦର୍ଶକ ବନ୍ଧୁ, ଧରୁନ୍ ଆପଣ ମୋବାଇଲ ନମ୍ବର ଆପଣଙ୍କର ଫାର୍ମର ରେଜିଷ୍ଟ୍ରେସନରେ ଦେଇଥିଲେ, କେନ୍ସି କାରଣରୁ ଧରୁନ୍ ଆପଣଙ୍କର ମୋବାଇଲକେ ମେସେଜ ନେଇ ଆସି କି ଆପଣ ମାନେ ମେସେଜ ନେଇ ପାଇ ପାରଲେ, କେବେ ମୁଇଁ ଧାନ ବିକମି ଜାନି ନେଇ ପାରଲେ ବୋଇଲେ ଇଟା କିଛି ଇଥରର ସିଷ୍ଟମରେ ଏତେ ବଡ଼ କଥା ନେଇ। ଇଥିର୍ ଲାଗି ପହଲା କଥା ହଉଛେ, ଆପଣଙ୍କର ମେସେଜ ନେଇ ଆସିଥିଲେ ବି ଆପଣ ଧାନ ନିହାତି ହିସାବରେ ବିକି ପାରବେ, ହେନ୍ତା କିଛି ଅସୁବିଧା ନେଇନ। ଆର୍ ଇଥର ଦେଖୁନ୍, ଆଗରୁ ଯେନ୍ତା ଟୋକନ ସବୁ ଲ୍ୟାପ୍ସ ହେଇଯିବାର ରହୁଥିଲା, ଇଥର ଟୋକନ ପୁରା ମାସେ ତକ୍ ପୁରା ତାର ଅବଧି ରହିଛେ। ମାସେ ଭିତରେ ଆପଣ ଯେତେବେଲେ ବି ଧାନ ବିକି ପାରବେ। କୌଣସି କାରଣରୁ ଯଦି ଆପଣଙ୍କର କେନ୍ ଅସୁବିଧା ହେଲା, ଫେର୍ ବି ଆପଣ ଜିଲ୍ଲା କଲେକ୍ଟର ସାଙ୍ଗେ ଯୋଗାଯୋଗ କରିକିରି ଆପଣ ପୁରା ନିଜର ଅସୁବିଧାକେ ଦର୍ଶେଇକିରି ଆଗକେ ବି ଧାନ ବିକବାର ବି ବ୍ୟବସ୍ଥା ରହିଛେ। ଇଥରର ଇଟା ହଉଛେ ନୂଆ ସିଷ୍ଟମ, ଇଥିର୍ ଲାଗି ଭାବବାର କିଛି ନାଇନ। ଧରୁନ୍ ଆପଣଙ୍କର ମୋବାଇଲକେ ମେସେଜ ନେଇ ଆସଲା ବୋଇଲେ ସିଧା ଆପଣ ମାନେ ମଣ୍ଡି ସାଙ୍ଗେ ଆପଣ ଯୋଗାଯୋଗ କରବେ। ମଣ୍ଡିର ଯେନ୍ ଆମର ନୋଟିସ ବୋର୍ଡ ଅଛେ, ସେନେ କେତେ ଲୋକର ଧାନ ପ୍ରତିଦିନ ବିକ୍ରି ହେବା, କାହାର କାହାରଟା ବିକ୍ରି ହେବାର ଲାଗିଛେ, ସେ ସବୁ ଦେଖାବାର ସିଷ୍ଟମ ଅଛେ। ସେନେ ନୋଟିସ ବାହାରବା, ସେ ଜାଗାରେ ବି ଆପଣ ଯୋଗାଯୋଗ କରିପାରବେ, କିମ୍ବା ମଣ୍ଡିର ଅଧିକାରୀ ଆଜ୍ଞାମାନଙ୍କର ସାଙ୍ଗେ ବି ଆପଣ ଫୋନ ନମ୍ବର ମାଧ୍ୟମରେ କି ନିଜେ 8 ଦିନେ 4 ଦିନେ ଘାଏ ଟିକେ ଯାଇକିରି ବି ଆପଣ ଯୋଗାଯୋଗ କରିପାରବେ। ଇଠାକେ ନେଇ ଆଇବାର ଲାଗି ମେସେଜ ସିଷ୍ଟମଟା ହଉଛେ କେତେ କେତେ ବଢ଼ିଆ, ଯେନ୍ କି ଆପଣ ଜାନବାର ସୁବିଧା ରହିଛେ। ସେଟା ନେଇ ଆସଲେ ବି ହେନ୍ତା ଆପଣଙ୍କର ଲାଗି କିଛି ଅସୁବିଧା ନେଇ, ସେ ଆପଣ ନିହାତି ହିସାବରେ ଧାନ ବିକି ପାରବେ। ଧରୁନ୍ ଆପଣ କେନ୍ସି କାରଣରୁ ଯଦି ମେସେଜ ନେଇ ଆସବାର କି ଆପଣଙ୍କର ପୁରା ଟୋକନର ଡେଟ୍ ଆସିଗଲାନ ବୋଲିକିରି ଆପଣ ଜାନଲେ, ଆର୍ ବି ଆପଣ ଇଥିର୍ ଟୋଲ ଫ୍ରି ନମ୍ବର ଅଛେ, ସେ ନମ୍ବରକେ ବି ଆପଣ ସିଧା କଣ୍ଟାକ୍ଟ କରିକିରି ନିଜର ଅସୁବିଧାକେ ଆପଣ ଜଣେଇ ପାରବେ। ଦେଖୁନ୍, ଯେତେବେଲେ ବି ଆପଣ ଉପର ଅଧିକାରୀ କଲେକ୍ଟର ଲେଭେଲରେ ଯାଇକିରି ଇ ସବୁ କଥା ଆପଣ ଜଣାବାର ଲାଗି ଯାଉଛନ୍, ସମାନ ଧରଣର ଚାଷୀ ଯଦି ତିନ୍ ଚାର୍ ଜଣ ଚାଷୀ ଯଦି ଅଛନ୍ ଆର୍ ସବେ ଗୁଟେ ହେଇକିରି ଜନଉଛନ୍, ଆର୍ ଟିକେ କେତେ ନା କେତେ ବଢ଼ିଆ। ତାର ବାହାରେ ବି ଯଦି ଆପଣଙ୍କର ଅସୁବିଧା ସମାଧାନ ନେଇ ହେଲା, ଆପଣ ଜନଶୁଣାଣି ପୋର୍ଟାଲରେ ବି ଯାଇକିରି ବି ଆପଣ ଆବେଦନ କରିପାରବେ, ଆପଣଙ୍କର ସମସ୍ୟାର ସମାଧାନ ହେଇପାରବା। ଇଥର ପୁରା ଦେଖୁନ୍, ଜନଶୁଣାଣି ପୋର୍ଟାଲ ବି କେତେ ନା କେତେ ଆକ୍ଟିଭ ଇଥର। ମାନେ ସରକାର ସବୁକେ ଚାଷୀର ଭଲ୍ ସୁବିଧା, ଆପଣ ଇଭିନ୍ ହ୍ୱାଟ୍ସଆପରେ ବି ଆପଣ ତାମାନେ କମ୍ପ୍ଲେନ୍ କରିପାରବେ, ଏନ୍ତା ସବୁ ବ୍ୟବସ୍ଥା ମାନେ ହଉଛେ। ଆର୍ କେତେ ନା କେତେ ବଢ଼ିଆ ରେସ୍ପନ୍ସ ହେଇଛେ, ସେଥିର୍ ଲାଗି ସିଧା କିଛି ଭାବବାର ନାଇନ। ତାର ବାହାରେ ଦେଖୁନ୍, 1967 ବୋଲିକିରି, 1967 ବୋଲିକିରି ଗୁଟେ ନମ୍ବରଟେ ସରକାର ଟୋଲ ଫ୍ରି ନମ୍ବର, ସେଟାକେ ବି ଆପଣ ସିଧା ଫୋନ କରିକିରି ବି ଆପଣଙ୍କର ନିଜର ଅସୁବିଧା, ମେସେଜର ସମସ୍ୟା, ମାନେ ଅସୁବିଧାକେ ବି ଆପଣ ଜଣେଇ ପାରବେ। ଯେନ୍ ଜାଗାରେ କି ଆପଣ ଆର୍ ଗୁଟେ ଇନେ ଆମେ ଗୁଟେ ଟ୍ରିକ୍‌ଟେ ଆପଣ କହୁଛୁ, ଯେତେବେଲେ ବି ଆପଣ ଜଣାବେ, ଯଦି ଆପଣ ମୋବାଇଲ ମାଧ୍ୟମରେ ଜଣାଉଛନ୍ ବୋଇଲେ ଆପଣ କଲ୍‌କେ ପୁରା ରେକର୍ଡ କରି ନେଇଯିବେ। ଇଟା ଗୁଟେ ଆପଣଙ୍କର ପ୍ରୁଫ୍ ରହେବା କି ଆର୍ ଆଗକେ ଯଦି ଆପଣଙ୍କର ସମସ୍ୟା ସମାଧାନ ନେଇ ହେଲା ବୋଇଲେ ଆପଣ ଯେ କହିପାରବେ ଯେ ଇଟା ଆଜ୍ଞା ମୁଇଁ ଜଣେଇଥିଲି, ଏଥିର୍ କିଛି ସମସ୍ୟାର ସମାଧାନ ନେଇ ହେଲା ବୋଲିକିରି। ଏନ୍ତା ଅନେକଟେ ସିଷ୍ଟମ ଅଛେ। ତାର ବାହାରେ ବି FSCW ବୋଲିକିରି ଗୁଟେ ପୋର୍ଟାଲଟେ ଅଛେ, ଯେନ୍ଟା କି ହଉଛେ Food Supply and Consumer Welfare ବୋଲିକିରି କୁହାହଉଛେ। ସେ ପୋର୍ଟାଲକେ ବି ଯାଇକିରି ମାନେ ମେସେଜ୍ ଆକ୍ଟିଭେସନ୍ କରବାର୍ ବି ସିଷ୍ଟମ୍ ଅଛେ। ସେଟାକେ ବି ଆପଣ ଯାଇକିରି ନିଜର ଷ୍ଟାଟସ୍ ଦେଖିବେ। ଷ୍ଟାଟସ୍ ନୁ ଦେଖି ସାରିଲା ପରେ ଫାର୍ମର କୋଡ୍‌କେ ଆପଣ ଲେଖି ନେବେ କିମ୍ବା କପି କରବେ, ସେଟାକେ ନେଇକିରି ଆର୍ ଗୁଟେ ଜାଗାରେ ଆପଣ ପୁରା ଷ୍ଟାଟସ୍ ଦେଖବାର୍ ମେସେଜ୍ ଟୋକନ୍ ଷ୍ଟାଟସ୍‌କେ ଯାଇକିରି ବି ସେନେ ବି ଫିଲ୍ କରିକିରି ବି ଆପଣ ଚେକ୍ କରିପାରବେ। ଏତ୍କିଟେ ସୁବିଧା ଅଛେ ଦର୍ଶକ ବନ୍ଧୁ। ନିହାତି ଯଦି ଧାନ ଆପଣ ବିକବାର ଅଛେ, ତାର ଆଗରୁ ଇ ସବୁ କଥା ଜାନୁନ୍, କେନ୍ସି ଅସୁବିଧାରେ ନେଇ ପଡ଼ିପାରନ୍। ନିହାତି ଆପଣଙ୍କୁ ଭିଡ଼ିଓଟା ହେଲ୍ପଫୁଲ୍ ହେଇଥିବା ବୋଲିକିରି ଆମର ଆଶା। ତାର ବାହାରେ କେତେଟା ଏଗ୍ରିକଲଚର ଇକ୍ୱିପମେଣ୍ଟ ଆମେ ଏଇ ଭିଡ଼ିଓର ତଲେ ଦଉଛୁଁ। ଦେଖୁନ୍, ଇଟା ଚାଷ କାମର ଲାଗି କେତେ ନା କେତେ ଇମ୍ପୋର୍ଟାଣ୍ଟ। ଇଟାକେ ବି ସିଧା ଆପଣ କ୍ଲିକ୍ କରିକିରି ବି ଅନଲାଇନରେ ଆପଣ ଘିନି ପାରବେ।